ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆବୁଡ଼ା, ହେଲୋ, ହାଏ, ନମସ୍ତେ। ଭଲରେ ଥାନ୍ତୁ ସମସ୍ତେ। ଆମର ଚ୍ୟାନେଲ୍ ସୁଲିଆବୁଡ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୋଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ଦିନ ହଉଛେ ମଙ୍ଗଳବାର, ତାରିଖ ହଉଛେ 23 ତାରିଖ। ଆର୍ ଏଟା ମୁଇଁ ରେଲିକେ ବାହାରିଲିନ, ଆସଲେ ଫିର୍ ମଙ୍ଗଳବାର ପୂଜାର ଖଞ୍ଜା କର୍ମା। ଏଟା ନାନୀ ତ ଅଛନ୍, ରନ୍ଧାବଢ଼ା ସବୁ ସରିଗଲାନ। ଆର୍ ନିନି ବି ଏଟା ସ୍କୁଲନୁ ପଲେଇ ଆସଲାନ, ଟାଇମ୍ ବି 12 ବାଜିଗଲାନ। ପାଗ୍ ତ ଯେନ୍ତା କରୁଛେ ଯେ ନି କହନ। ଆଜ୍ଞା ଏଟା ଯିମି ବଇଲେ ମୁଇଁ ଯିବାର୍ ଲାଗି ବାହାରିଛେଁ ବାକି ଦିଦି, ତାଙ୍କର୍ ସାଙ୍ଗେ। ଆରୁ ଆମର୍ ଦିଦିମାନେ ସବୁ ଯିବେ ବସ୍‌ରେ, ଆରୁ ମୁଇଁ ଯିମି ଆଜ୍ଞାଙ୍କର ସାଙ୍ଗେ। ଆଜ୍ଞା ଯାଉଥିବେ ଗୁଟେ ଜାଗାକେ, କାଣା ହେଲେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି କାଣା କାଣା ହେବା, ଆମର୍ ରେଲି ଜାଗାର ଫଲାଫଲ ବି ଟିକେ ଦେଖମା, ଚାଲୁନ୍। ପୁଇନ୍ତଲା ସମିତି କାର୍ଯ୍ୟାଳୟ, ପୁଇନ୍ତଲା ବ୍ଲକର, ବଲାଙ୍ଗୀର 2 ନମ୍ବର ବ୍ଲକ, ବ୍ଲକ ସାମ୍ନାରେ ଆଜି ଧାରଣା ଦଉଛନ୍, ଯେନ୍ଟାକି ଆପଣଙ୍କର ସାମ୍ନାରେ ଗୋଟେ ଆମର ସ୍ୱାସ୍ଥ୍ୟ ମନ୍ତ୍ରୀ ମୁକେଶ ମହାଲିଙ୍ଗ ଅଛନ୍, ତାଙ୍କର ପୋଷ୍ଟର ସାମ୍ନାରେ ନୂଆଖାଇ ଭେଟଘାଟ ଜୁହାର ଜନେଇଛନ୍। ତାଙ୍କର ନୂଆଖାଇ ଭେଟଘାଟ ଜୁହାର ଜନେଇ ଯାଇଛନ୍ କି ଆମର କିଛି ନିଜର ହକ୍ ଅଧିକାର ଲାଗି ଲଢ଼େଇ କରି ଯାଇଛନ୍? ଆମେ ଆମର ହକ୍‌ର ଲାଗି ଆମେ ଲଢ଼େଇ କରି ଆସିଛୁ। ଆମେ ଦୀର୍ଘ 5 ବର୍ଷ ହେଲା ଆମେ ଫିକ୍ସ ସାଲେରୀ ଆକାରେ ଆମେ ଆମର୍ ଦରମା ନଉଥିଲୁ। ହଁ। ତ ଏବେ ସେଟା ଯେନ୍ଟା ଆମର୍ ଏପ୍ରିଲ ମାସରୁ ଆମର୍ ଇନସେଣ୍ଟିଭ୍ ଆକାରରେ ନେବାର୍ ଲାଗି ଆମକୁ ମାନେ କୁହାହେଇଛେ। ଆମେ ଆମର୍ ହକ୍‌ର ଲାଗି ଲଢ଼େଇ କରୁଛୁ। ଆମେ ଫିକ୍ସ ସାଲେରୀ ଏକା ନେମୁ, ଆଉ ଫିକ୍ସ ସାଲେରୀ ଲାଗି ଆମେ ସରକାରଙ୍କ ଠାରେ ଏକା ଅନୁରୋଧ କରୁଛୁ ଯେ ଆମକୁ ଫିକ୍ସ ସାଲେରୀ ଦିଆଯାଉ। ଆଉ ଆମେ ଯେତେ ଦିନ ତକ୍ ଫିକ୍ସ ସାଲେରୀ ଆମର୍ ନାଇଁ ହେଇଛେ, ଆମେ ଅନିର୍ଦ୍ଦିଷ୍ଟ କାଳ ପାଇଁ ଆମେ ଗଣଧାରଣା। ବର୍ତ୍ତମାନ କେତେ ଦିନ ହେଲାଣି? ଆଜି ଆମର 2 ନମ୍ବର ଦିନ। ତ ବ୍ଲକ ଅଧିକାରୀ କାଣା କହୁଛନ୍? ବ୍ଲକ ଅଧିକାରୀଙ୍କୁ ତ ଆମେ କାଲି ଲେଟର ଦେଇଛୁ, ଆଉ କାଲିଠାନୁ ଆମେ ସାର୍ଙ୍କୁ ଲେଟର ଦେଇଛୁ, ଆଉ ସାର୍ଙ୍କୁ ତ ଆଜି ନାଇଁ ଭେଟବାର୍ ଲାଗି। ଆଜ୍ଞା କାଣା କହିବେ ତାପରେ। ହେଲା କେଁ ଯେ? ହେଲା କେଁ? ଆମର୍ ରେଲି ଜାଗାକେ ଆର୍ ଆଜି ହଉଛେ ଆମର୍ 2 ନମ୍ବର ଦିନ। ଆର୍ ତ ହେନ୍ତା କିଛି କଥା ବି ନି ଶୁନବାର୍, କିଏ ରିଏକ୍ସନ୍ ବି କିଛି ନାଇଁ ନ କାର୍। ବେଲେ କାଣା କର୍ମା କି ଆମେ ଏନ୍ତା ଚାଲିଥିବା ନ ଆମର୍ ଯେତେ ଦିନ ତକ୍ ସରକାର ନି ଶୁନେ, ସରକାରକେ ହେଲେ ଆମେ ଛାଡ଼ମୁ କେଁ? ଆମକୁ ଯେନ୍ତା ହଇରାଣ କରୁଛେ, ଆମେ ହେଲେ ହଇରାଣ ନି କର୍ମୁ କେଁ ବୋଲ? ଆଜ୍ଞା, ସୁଟିଂ ବି ହେଇଛେ, ତ ମେମୋରି ଫୁଲ୍ ହେଇଯାଉଛି ତ। 2 ଦିନ ହେଲାନ ଆସିକି ଧାରଣାରେ ବସିଲୁନ, ସାର୍ ନାଇଁ କି କାହାରି ଦେଖା ନାଇଁ, କେହି ବି ଜବାବ ନାଇଁ। ଆମେ ଏତେ ଖରା ବର୍ଷା ଯାହା ବି ହେଲେ ନା ବସିଛୁ। ଜାଣା ହଉ କି ତାଣା ହଉ, ଆଜି ହେନ୍ତା ବି ତ ମଙ୍ଗଳବାର ଉପାସ କରିଛୁ। ଚାଲିଛେ ପୋଲିସ ଦିଦି ମାନଙ୍କର, ମ୍ୟାଡ଼ାମ ମାନଙ୍କର ସାଙ୍ଗେ କଥାବାର୍ତ୍ତା ଟିକେ ଭିତରକେ ଯିବାର ଲାଗି ଯେ ସେମାନେ ନାଇଁ କହୁଛନ୍। କାଣା ଟ୍ରାନ୍ସଫର ହେଲା ରେ ବୋଲଛେ। ଆଜି ମଙ୍ଗଳବାର ହୋ, ମଙ୍ଗଳବାର ଆଜି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। 6 ମାସର ବକେୟା ଦରମା ଆମର ଦାବି। 6 ମାସର ବକେୟା ଦରମା ଆମର ଦାବି। ଆକାଉଣ୍ଟ ପେ ଆମର ଦାବି। ଆକାଉଣ୍ଟ ପେ ଆମର ଦାବି। ଆକାଉଣ୍ଟ ପେ ଆମର ଦାବି। ସରକାର ତୁମେ ଏ କି କଲ? ଦଶହରା ଆମର ଭସେଇ ଦେଲ। ସରକାର ତୁମେ ଏ କି କଲ? ଦଶହରା ଆମର ଭସେଇ ଦେଲ। ସରକାର ତୁମେ ଏ କି କଲ? ଦଶହରା ଆମର ଭସେଇ ଦେଲ। ଇନସେଣ୍ଟିଭ ଦରମା ବନ୍ଦ କର। ଇନସେଣ୍ଟିଭ ଦରମା ବନ୍ଦ କର। ଇନସେଣ୍ଟିଭ ଦରମା ବନ୍ଦ କର। ରେଭିନ୍ୟୁ ଭିଲେଜ ପ୍ରୋତ୍ସାହନ ବନ୍ଦ କର। ରେଭିନ୍ୟୁ ଭିଲେଜ ପ୍ରୋତ୍ସାହନ ବନ୍ଦ କର। ରେଭିନ୍ୟୁ ଭିଲେଜ ପ୍ରୋତ୍ସାହନ ବନ୍ଦ କର। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ଦରମା ଆମର ଦାବି। ଆମର ଦାବି, ଆମର ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି ବିଡିଓ ସାର୍ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି ବିଡିଓ ସାର୍ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି ବିଡିଓ ସାର୍ ମାନି ନିଅ। ମାନି ନିଅ, ମାନି ନିଅ। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ଦରମା ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ଦରମା ଆମର ଦାବି। ଆମର ଦାବି, ଆମର ଦାବି। ଆକାଉଣ୍ଟ ପେ ଆମର ଦାବି। ଆମର ଦାବି, ଆମର ଦାବି। ଆକାଉଣ୍ଟ ପେ ଆମର ଦାବି। ଆମର ଦାବି, ଆମର ଦାବି। ଆକାଉଣ୍ଟ ପେ ଆମର ଦାବି। ଆମର ଦାବି, ଆମର ଦାବି। ସରକାର ତୁମେ ଏ କି କଲ, ଦଶହରା ଆମର ଭସେଇ ଦେଲ। ଭସେଇ ଦେଲ, ଭସେଇ ଦେଲ। ସରକାର ତୁମେ ଏ କି କଲ, ଦଶହରା ଆମର ଭସେଇ ଦେଲ। ଭସେଇ ଦେଲ, ଭସେଇ ଦେଲ। ଇନସେଣ୍ଟିଭ ଦରମା ଆମର ବନ୍ଦ କର। ବନ୍ଦ କର, ବନ୍ଦ କର। ଇନସେଣ୍ଟିଭ ଦରମା ଆମର ବନ୍ଦ କର। ବନ୍ଦ କର, ବନ୍ଦ କର। ରେଭିନ୍ୟୁ ଭିଲେଜ ପ୍ରୋତ୍ସାହନ ବନ୍ଦ କର। ବନ୍ଦ କର, ବନ୍ଦ କର। ରେଭିନ୍ୟୁ ଭିଲେଜ ପ୍ରୋତ୍ସାହନ ବନ୍ଦ କର। ବନ୍ଦ କର, ବନ୍ଦ କର। ଆମର ଦାବି ନ୍ୟାଯ୍ୟ ଦାବି ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି। ଆଜି ଫିର୍ ମଙ୍ଗଳବାର, ଗଲେ ମଙ୍ଗଳବାର ମାନେ କରବାର ଅଛି, କେନ୍ତା କେନ୍ତା କରମୁ ଯେ କିଏ ଜାନେ, କଥା ହେଇକରି। ଏଟା ବସ୍‌କେ ପଲେଇ ଆସ୍ଲିନ ମୁଇଁ, ଆମର୍ ଦିଦିମାନେ ବି। ଆର୍ ବସ୍‌ରେ ନା ସିଟ୍ ନାଇଁ ମିଲେ କିନି, ଆଗରୁ ଆସ୍ବ ଆର୍ ବସ୍ବ ବେଲେ ବସ୍ବନ। ବେଲେ ଆମର୍ ସିଆର୍ପି ଏମ୍ବିକେ ରେଲି ହଉଛେ ବେଲେ ତ ସବୁ ସିଆର୍ପି ଏମ୍ବି ଗଦା ହେଇଛୁଁ। ଆରୁ ସଭେ ଆସ୍ଲା ବେଲେ ଆର୍ ମିଲବା କାଇଁ? ଇନୁ ତ ଏଇଟା ଖାଲି ଯାଉଛେ ବସ୍। ଆର୍ ଆଗ୍‌କେ ଗଲେ କେତେ ଭିଡ଼ ହେବେ ଯେ ଖାଲି ଦେଖୁନ୍ ବୋଲିକରି ମୁଇଁ କହୁଥିଲି। ଏଇଟା ଫାଟକ୍, ରେଲ୍ ଫାଟକ୍ ପଡ଼ିଛେ, ଟ୍ରେନ୍ ଯିବା ନା, ସେଥିର୍ ଲାଗି। ଗଲେ ଫିର୍ ଯେ ଘରେ କେତେ କାମ୍, ମଙ୍ଗଳବାରଟା ନି କହନ। ତାକର୍ ନିନି ମାନେ ଏଲା ଜାଗାରେ ରଖବେ। ହାୟ ହାୟ, ବସେ ଯା, ବସବୁ ଯା। ଏଇନା ପୁରା ଗାଡ଼ି ଫୁଲ୍ ମଦନଗୁଡ଼ିଆ ଛକ୍ ନେ ଏଇଟା। ଚଲ ବସ ପଛାଡ଼େ। ଏଟା ଦେଖୁନ୍ ତ, ବସ୍ କେତେ ଖାଲି ଥିସି, କେତେ ଭର୍ତ୍ତି ହେଇଗଲେନ। ଆର୍ ଆଗକେ ଆଗକେ ଗଲେ ତ ପୁରା ଟିକେ ଠେଲିତେ ଠେଲିତେ ଲାର୍ ଲୋକ୍ ହେବେନି କହନ। ଏଟା ପୁରା ସିଟ୍ ଫୁଲ୍ ହେଇଗଲେନ, ଜାଗା ଆର୍ ମୁଟେ ନାଇନ। ବସ୍ ନୁ ଉତରି କରି ସେ ଡ୍ରାଇଭରକେ କହୁ କହୁ ଆଗକେ ଦୁଇ ପାହାକେ ପଲେଇ ନଉଛେ ବୋଲ। ଗାଧି ପାଧି କରି ହେଇଗଲିନ ରେଡ଼ି। ଏଛେନ୍ ଯୋଉ ଖଞ୍ଜାପାତି କାଣା କାଣା ହେଇଛେ, କାଣା କାଣା ନାଇଁ ହେଇଛେ, କର୍ମା ଫିର୍। 4 ବାଜି କରି 47 ମିନିଟ୍ ହେଇଗଲାନ, କମ୍ ଟାଇମ୍ ଅଛେ। ବେଲେ ଗାଧି ଦେସିନ ବେଲି ଭଲ୍ ଲାଗ୍ବା ନା, ଫିର୍ ପୂଜା ପାଠ ଦିନେ ନି ଜାନ, ଫିର୍ କେତେ, ଫିର୍ ସନ୍ଧ୍ୟା ବେଲେ ଆର୍ କାଣା ଟିକେ ଟାଇମ୍ ପରେ ଫିର୍ ତ ବନ୍ଦ୍‌କେ ଗାଧି ଯିବାର୍ ହେଇଥିତା। ଏଟା ଆସିକରି ଥିଲେ ଗାଧିଥିଲି, ଆର୍ ଯୋଉ ଖଞ୍ଜାପାତି କର୍ମା, ନାନୀ ଅଧା କରିଥିବେ ହେଟା, ଯେନ୍ ଯେନ୍ଟା ନି କରି କର୍ମା ଆରୁ। ଏଡୁ ଭିଡ଼ିଓ ନି କରିଥିଲେ, ଏଟା ନାନୀକେ କହେଲି, ନାନୀ ହେଟା ପିଠା ବନାଲେନ, ବେଲେ ଛାନମା ବଏଲି, ହିଟର୍ ଆଡ଼େ ଗ୍ୟାସ୍ ଆଡ଼େ ଛାନ ବଏଲି ଯେ ନାଇଁ, ଚୁଇଲା ଗ୍ୟାସ୍ କେତେ ଇଟା କର୍ମା। କାଠ୍ ଦୁଇ ଖଣ୍ଡ ଆନସି, ଚୁଇଲା ଆଡ଼େ ଛାନମି ବଏଲି, ଏଟା କାଠ୍ ନେଇଛେ ମୁଇଁ ବାରିଆଡ଼େ। ପିଠା ତ ଅଲରେଡ଼ି ଗଢ଼ା ସରିଗଲାନ, ଏଟା ଛାନମି ମୁଇଁ ଘିଅରେ, ଆଗ ତ ପୂଜା କରବାର୍ ଲାଗି, ତାପରେ ବାକି। ଫ୍ରେଣ୍ଡସ୍, ଆର୍ ଏଟା ତ ରେଲିରୁ ପଲେଇ ଆଇଲୁନ ଆମେ। ଆରୁ ଆଜି ତ ମଙ୍ଗଳବାର ନା, ମଙ୍ଗଳବାର କରବାର ଅଛି, ଏଟା ପିଠା ଛାନବାର ଅଛି ପୂଜା କରବାର ଲାଗି। ଆମର୍ ପିଠା ତ ଗଢ଼ା ସରି ଯାଇଥିଲାନ, ଖାଲି ଛାନବାର ଅଛି, ମୁଇଁ ଛାନମି। ପହେଲା ତ ପୂଜା କରବାର ଲାଗି ଛାନମା, ତାପରେ ବାକିଟା ଘିଅରେ ଏଇଟା ଛନା ହେବା। ଏଟା ଚାଲିଛେ ମୋର୍ ପିଠା ଛନା, ଆର୍ ମହାପ୍ରଭୁ ପୂଜାଟା ତ ସରିଗଲାନ। ଏଟା ଯାହା ସବୁ ଖାଇବା ଭୋଗ ହବ। କେନ୍ତା ମସ୍ତ ମସ୍ତ ଫୁଲୁଛେ ବି ପିଠା ମୋର୍। ଆର୍ ମହାପ୍ରଭୁ ପୂଜା କଲାଟା ତ ଆମେ ନେଇ ଉଲଟଉଁ ବି। ଆର୍ କମ୍ ନ ବି ଅଛେ। ଏଟା ମୁକ୍ତି ଖିରି ଫିର୍ କଟା ହେବା। ସରଲା, ତାପରେ ଏଇଟା ଲାଇନ୍ ପଲେଇ ଯାଇଥିଲା ନା, ଏଇଟା ମୁଗ୍ ଟିକେ ବାଟସି ତିଖିରି ଘାଣ୍ଟବାର୍ ଲାଗି। ଆରୁ ନାନୀ ତ ଏଟା ଲିଆ ପାଗଲେନ ଭଲିଆ ଲାଗୁଛେ। ମୁଇଁ ଲିଆ ପାଗଲା ବେଲେ ସର୍ଟ ଭିଡ଼ିଓଟେ ବନାମି ବୋଲୁଥିଲି, ସୋର୍ ନି କରିନ। ମହାପ୍ରଭୁ ମା'ଙ୍କର ପୂଜା କର୍ମା। ହେଟା ନାଇଁ, ମୋର୍ ଗୁଟେ ଆଜି ଇଚ୍ଛା ଥିଲା ମା'ଙ୍କୁ ପଦ୍ମ ଫୁଲ୍ଟେ ଚଢ଼ାବାର୍। ଯେତେବେଲେ ମୁଇଁ ବସ୍‌ରେ ବସିକରି ଆସୁଥିଲି, ଯେତେବେଲେ ସେ ସୁତ୍‌ପଡ଼ାର ବନ୍ଧ ପଡ଼୍ସି ହେନେ ନା, ସେନେ ସେ ପଦ୍ମ ଫୁଲ୍ ଫୁଟ୍ସି କାଏଁ ଯେ, ହେନେ ପଦ୍ମ ଫୁଲ୍‌କେ ତ ନି ଦେଖି, ପଦ୍ମ ଫୁଲ୍ ପତର୍ ମାନଙ୍କୁ ବନ୍ଧକେ ଦେଖିକରି ଭାବୁଥିଲି ମୁଇଁ ମା'ଙ୍କୁ ଆଜି ଫୁଲ୍‌ଟି ଚଢ଼ାତି ଗା ପଦ୍ମ ଫୁଲ୍ ବୋଲିକିରି। ସେଟା ଏଖା ହେଲା ମା'ଙ୍କର ଇଚ୍ଛା, ମୋର୍ ଇଚ୍ଛା ପୂରଣ ହେଲା କଲେ, ମା କଲେ ପୂରଣ। ତ ଆଜ୍ଞା ହେଟା ଫୋନ୍ କଲେ ନା, ଆଜ୍ଞାଙ୍କର ତ ମିଟିଂ ଟ୍ରେନିଂ ଥିଲା ବେଲେ ସେ 5 ବଜେ ଫୋନ୍ କଲେ, କାଣା କାଣା ନେମି କେଁ ବୋଇଲେ, ପଦ୍ମ ଫୁଲ୍‌ଟେ ନେମି ବୋଲଛେଁ ବୋଇଲେ। ବେଲେ ତ ହେଲା ରେ ବୁଆ ବଇନି, ମୁଇଁ ଏଟା ଆଜ୍ଞାଙ୍କୁ ଆନବ ବୋଲିଥିନି, ଏଟା ମା'ଙ୍କୁ ଚଢ଼ାବାର୍ ଲାଗି। ସବୁ ନା ମା, ସବୁ ପଛେ ମା'ଙ୍କର ହାତ୍। ଆରୁ ଇଟା ବି ଯୋଉ ଫିର୍ ସବୁ କାମ ଏଟା ସରଲାନ। ଆରୁ ଲାଇନ୍ ପଲେଇ ଯାଇଥିଲା ବେଲେ ଟିକେ ବି ଲେଟ୍ ହେଇଗଲା, ଲେଟ୍ ବେଲେ 7 ବଜିଛେ। ଏଟା ମା'ଟା ନାନୀ ବସି ଦହନା ମାଲ୍। ନଡ଼ିଆ ଆମର୍ ଇନେ ନି ମିଲେ, ଏନ୍ତା ପୂଜା ପାଠ ଦିନ ମାନକୁ ନାଇଁ, ଆମର୍ ଇନେ ନଡ଼ିଆ ନି ମିଲେ ରେ ବୁଆ। ଏଟା ସବୁ ଏଛେନ୍ ପ୍ରସାଦ ଖାଏମା, ପାଏନ୍ ଛଡ଼ାଲାଟା। ସେ 13 ପିସ୍ ତିଖ୍‌ରି, 13ଟା ଲଡୁ, ଏନ୍ତା ଏନ୍ତା କରି କାଣା କାଣା ମାନେ ଯେନ୍ ନିକେ ଖିରି ଫିରି ଏଟା ଆନିଛେ। ଖାଏମା ଟିକେ। ପିଠା ଏତ୍‌କି ନି ଖାଏଁ ବଲ ତ, ଦେଇଛନ୍ ମତେ ଘିଅରଟା ବୋଲିକିରି। ଗୁଟେ କି ଦୁଇଟା ଖାଏମି। ପୂଜା ପାଠ ଆମର୍ ସରଲା, ଏଟା ତ ପ୍ରସାଦ ଖାଏମା। ଆରୁ ଭିଡ଼ିଓ କାଣା ହେନ୍ତା ତ ଗୁଟେ ହାତେ ଧରିକରି ଗୁଟେ ହାତେ ଭିଡ଼ିଓ କରବ କେଁ? ସପୋର୍ଟ କରବାର୍ ଲୋକ୍ କିଏ ନି ଥିଲେ ହେନ୍ତା ନ। ଆର୍ ଇନେ ଗୁଟେ ବାହାଦୁରୀ ଅଛେ ଯେ କାହାର ବିନା ସପୋର୍ଟରେ ନିଜେ ଉପରକେ ଯିବାରଟା। ଆଜି ଦିନେକର୍ ସବୁ କାମ କବାର୍ ସରଲା, ଭଲ୍ ହେଇକରି ଥିମା ବେଲେ ଫିର୍ ଆର ବର୍ଷ ଏନ୍ତା ଦଶହରା ମାସର୍ ମଙ୍ଗଳବାର ଥି ଭେଟ୍ ପଡ଼ମା। ଏଟା ସେଉ ଟିକେ ଖାଇବାକେ ଇଚ୍ଛା ଲାଗଲା ଥିଲା ନା। କାଲକେ ଫିର୍ ଅଛେ ଆମର୍ ର୍ୟାଲି, ଯିମା ଫିର୍। ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍‌କି ନ। ଭିଡ଼ିଓ ମାନେ ଷ୍ଟୋରେଜ୍ ହେଇଗଲାନ, ଏଡ଼ିଟିଂ କରି କରି ଅପଲୋଡ଼ ନି କରି ପାରବା। ଏନ୍ତା ବି ତ ଆମର୍ ର୍ୟାଲିର ବହୁତ ଭିଡ଼ିଓ ହେଇଯାଉଛେ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍। ଭଲ୍ ହେଇକରି ଥିମା ବେଲେ ଫିର୍ ଆର ବର୍ଷ ଦଶହରା ମାସ ମଙ୍ଗଳବାର ଭେଟ୍ ପଡ଼ମା। ବାହାରେ ବର୍ଷା ଟିକେ ଟିକେ ହଉଛେ, ଘଡ଼ଘଡ଼ି ବି ଟିକେ ଟିକେ ମାରୁଛେ।